ଆମେ ବର୍ତ୍ତମାନ ଠିଆ ହେଇଛୁ ଚାରମାଲ ପଞ୍ଚାୟତ। ଏ ଦେଖିପାରୁଛନ୍ ଯେ NH, ଏ ହଉଛେ NH 55, ସମ୍ବଲପୁର ଟୁ ଅନୁଗୁଳ। ଏ ହଉଛେ NH 55 national highway. ଇତାର ସାଇଡରେ ଅଛେ ପଥପ୍ରାନ୍ତ ସୁବିଧା, ଯେନ୍ଟା କି ମାନେ ଗୋଟେ ଯିବା ଆସବା ବେଲେ ଇ ଜାଗାରେ ତାଙ୍କର ସୁବିଧା କରାହେଇଛେ। ଚାରମାଲରେ ଅଛେ ପଥପ୍ରାନ୍ତ କେନ୍ଦ୍ର, ଯେନ୍ଟା କି ଅବହେଳିତ ହେଇକି ପଡିଛେ ଏଇ ଜାଗାରେ। ଯେନ୍ ମାନେ ଦାୟିତ୍ୱରେ ଅଛନ୍, ତାଙ୍କର ଅବହେଳା ଅଛେ। 2 ବରଷ ହେଲାନ ଇନେ ତାଙ୍କର ଭଙ୍ଗା ରୁଜା ହେଇକିରି ପଡିଛେ। ତ ଆମେ ଆସୁନ୍ ଇହାଦେ ଦେଖାମୁ ଭିତରକେ ଯାଇକିରି ପଥପ୍ରାନ୍ତ କେନ୍ ହିସାବରେ ଅଛେ। ଆସୁନ୍ ତାର ରକ୍ଷଣାବେକ୍ଷଣ ଆମେ ଦେଖାମୁ। ଦେଖୁନ୍, ଇଏ ହଉଛି ପଥପ୍ରାନ୍ତ, ଇଟା ହଉଛି NH। ଆମେ କ୍ୟାମେରା ଟିକେ ଦେଖଉଛୁ, ଇଟା ହଉଛି NH। NH ରୁ ଇଟା ଆସଲେ ସିଧା ତଲକେ ଇ ବାଟେ ପଥପ୍ରାନ୍ତ। ଆମେ ସିଧା ଇହାଦେ ଆପଣକେ ଦେଖାମୁ ପଥପ୍ରାନ୍ତ ଭିଡିଓ ମାଧ୍ୟମରେ, ଜିରୋ ଗ୍ରାଉଣ୍ଡକେ ଆସିକି ଆମେ ଦେଖଉଛୁ। ଇ ଜାଗାରେ ଦେଖୁନ୍, ଯେନ୍ ଇ ଜାଗାରେ ପାର୍କ ବାଗିର ଯେନ୍ କରାହେଇଛେ, ଘାସ ମାନେ ସବୁ ମରିଗଲାନ। ଇନେ ଯେନ୍ ଲାଇଟିଂ ମାନେ ଅଛେ, ଲାଇଟିଂ ମାନେ ଦେଖୁନ୍ ଅଲରେଡି ଭାଙ୍ଗି ରୁଜି କିରି ପଡିଛେ। ଯେନ୍ ଅଧିକାରୀ ମାନେ ଇନେ ଅଛନ୍, ତାଙ୍କର ଅବହେଳା ଲାଗି ଆଜି ଇଟା ପଡି ରହିଛେ। ତ ଆମେ ଆପଣକେ ଆସିକି ଜିରୋ ଗ୍ରାଉଣ୍ଡରେ ପୁରା ଦେଖାମୁ, ଯେନ୍ ସମସ୍ୟାଟା ଅଛେ, ସେ ସମସ୍ୟା ଆପଣକେ ଦେଖାମୁ। ଆର୍ ଇନେ କାଣା କାଣା ସେ ଆଜ୍ଞା ଅଛନ୍, ତାଙ୍କୁ ପଚରାମୁ ସମସ୍ୟା ବିଷୟରେ। ଆଜ୍ଞା, ଆପଣର ନାଁଟା ଆଉ ଆଡ୍ରେସଟା? ନାଁଟା ଆଜ୍ଞା ହେଲା ସୀତାରାମ ମହାପାତ୍ର, ଗ୍ରାମ ହେଲା ରାଶିବେଡ଼ା। ଆଜ୍ଞା, ଆମେ ଖବର ପାଇଲୁ ଯେ ଚାରମାଲରେ ଯେନ୍ ପଥପ୍ରାନ୍ତଟା ଅଛେ, ଆଜ୍ଞା। ଯେନ୍ ସୁବିଧାଟା ଇନେ ସରକାରଙ୍କ ଜରିଆରେ କରାହେଇଛେ, ଓଡ଼ିଶା ସରକାର ଇ ଜାଗାରେ କରିଛନ୍। ଆଜ୍ଞା। ତ ଇଟା କାଣା ସମସ୍ୟା ହେଇଛେ କହୁନ୍ ତ? ଇଟା ଆଜ୍ଞା ଆଗରୁ ତ ବିଜେଡି ସରକାର ସମୟରେ ଚାଲୁଥିଲା। ଇଟା 2 ବର୍ଷ ହେଇଛି, ମାନେ ଅବହେଳିତ ହେଇକି ପଡିଛି ଜାଗାଟା, ମାନେ ସବୁ ଭଙ୍ଗାରୁଜା ହେଇକିରି, ମାନେ ସେ ଟାଇମରେ ଯେତେବେଳେ ସରକାର କାମ ଚାଲିଗଲା, ତାପରେ ନୂଆ ସରକାର ଆସିଲା ପରେ ସେମାନେ ଟିକେ ଧ୍ୟାନ ଟିକେ ନାଇଁ ଦେଲେ। ବର୍ତ୍ତମାନ ସେଟା କେନ୍ତା ଅଛି ବର୍ତ୍ତମାନ? ବର୍ତ୍ତମାନ ସବୁ ଅବହେଳିତ ହେଇକି ଅଛି। ମାନେ ଜରାଜୀର୍ଣ୍ଣ ଅବସ୍ଥାରେ ପଡିଛି? ଜରାଜୀର୍ଣ୍ଣ ଅବସ୍ଥାରେ ଅଛି। ତ ଆପଣ କାଣା କହିବେ ଏଇ ବିଷୟରେ? ଆମେ ମାନେ ପ୍ରଶାସନ ଆଉ ସରକାରକୁ ଏତିକି ଜଣାଇବା ଲାଗି ଚାହୁଁଛୁ ଯେ ଏଇ ଜାଗାଟା ଆଗରୁ ଯେମିତି ଲୋକ ଆସିକିରି ବସି ଉଠି ପାରୁଥିଲେ, ବାଟୋଇ ମାନେ ସବୁ ସୁବିଧା ପାଇ ପାରୁଥିଲେ, ମାନେ ଆମେ ଚାହୁଁ କି ମାନେ ସେ ସୁବିଧା ପୁଣି ଆପରେ ଲୋକମାନେ ପାଇପାରନ୍। ତ ଏଇଟା କେନ୍ ମାନଙ୍କର ଲାଗି? ଏଇଟା ଆଜ୍ଞା ଆମ ବାଟୋଇ ମାନଙ୍କର ଲାଗି। ବାଟୋଇ ମାନେ ରାସ୍ତାରେ ଯେନ୍ ମାନେ NH ରେ ଯାଉଛନ୍, ହଁ। ଅସୁବିଧା ସୁବିଧା ଏଇ ଜାଗାରେ ତାଙ୍କର ମାନେ ବସି ବସା ପାରବେ। ଉଠା କରିପାରବେ, ତାଙ୍କର କିଛି ଖାନା ପିନା କରି ଆଉ ସେମାନେ ରେଷ୍ଟ ଫେଷ୍ଟ ନେଇକି ରେଷ୍ଟ ଯାଇପାରବେ। କରଲେ, ସେଥିଲାଗି। ସେଥିଲାଗି ସରକାର କୋଟି କୋଟି ଟଙ୍କା ଖର୍ଚ୍ଚା କରିଛନ୍। ଆଜ୍ଞା। ନାଇଁ କି? ତ ଆମେ ଇହାଦେ ଦେଖାମୁ ଭିତରକେ ବି ଯାଇକିରି, ଆସୁନ୍ ଇ ଜାଗାରେ। ତ ଦେଖୁଥିବେ ଆମର ବ୍ୟାକ୍ ସାଇଡ୍ ରେ ଅଛେ ପଥପ୍ରାନ୍ତ ସୁବିଧା କେନ୍ଦ୍ର, ଓଡ଼ିଶା ସରକାର ଇଟାକେ କରିଛନ୍। ତ ବର୍ତ୍ତମାନର ଯେନ୍ ଦାୟିତ୍ୱରେ ଯେନ୍ ଆଜ୍ଞା ମାନେ ଅଛନ୍, ତାଙ୍କର ଅବହେଳା ଲାଗି ଆଜି ପଡି ରହିଛେ। ସରକାରଙ୍କର ଜିନିଷ କୋଟି କୋଟି ଟଙ୍କା ଖର୍ଚ୍ଚା ହଉଛେ, ତାକୁ ୱେଷ୍ଟେଜ ହେଇକି ପଡି ରହୁଛେ। ତ ତାକେ ଯେନ୍ ମାନେ ଦାୟିତ୍ୱରେ ରହୁଛନ୍, ଟିକେ ତାର ମେଣ୍ଟେନ ନେବା କଥା। ତ ଆଜି ମେଣ୍ଟେନ ଅଭାବ ଲାଗି ଆଜି ଜାଗାଟା ପଡି ରହିଛେ। ଆମେ ଦେଖୁଛୁ, ଦେଖୁନ୍ ଇ ଜାଗାରେ ଦେଖୁନ୍, ଇ କବାଟ ବର୍ତ୍ତମାନ, ଇନେ ବର୍ତ୍ତମାନ କାଣା ଅବସ୍ଥା ହେଇଛେ କବାଟ ଦେଖୁନ୍। ଇଏ ହଉଛି सरकारी का माल दरिया में डाल। କେନ୍ତା ସରକାରର ମାଲ ଇ ଜାଗାରେ ମାନେ ଖର୍ଚ୍ଚା କରାହେଇଛେ କୋଟି କୋଟି ଟଙ୍କା, ବାକି ଇ ଜାଗାରେ ଖତ ଖାଉଛେ। ଦେଖୁଥିବେ ଇ ଜାଗାରେ କାଣା ଅବସ୍ଥା ହେଇଛେ। ତଳେ ଦେଖୁଥିବେ, ଏଇ ତଳର ଦୃଶ୍ୟ ବି ଆମେ ଦେଖଉଛୁ କେନ୍ ଅବସ୍ଥା ହେଇଛେ। ତ ଇନେ ଆମେ ଦେଖଉଛୁ ଆହୁରି, ତ ଦେଖୁନ୍ ଇ ଜାଗାରେ କାଣା ଅବସ୍ଥା ହେଇଛେ। ସେ କବାଟ ଯେନ୍ ଭାଙ୍ଗି ରୁଜିକି ପଡିଛେ ଇନେ, ତାର ଅବସ୍ଥା ଦେଖୁନ୍। ଇନେ ବର୍ତ୍ତମାନ ଇନେ ପାଣି ବି ନା ବାହାରବାକେ। ତ ଇନର ଅବହେଳା, ଇନର ଯେନ୍ ଅବହେଳା ଅଛେ, ସେ ଅବହେଳା ଲାଗି ବୋଲିକିରି ଆଜି ସରକାରଙ୍କ ଟଙ୍କା ଖତ ଖାଉଛେ। ଇ ଜାଗାରେ କୋଟି କୋଟି ଟଙ୍କା ଖର୍ଚ୍ଚା କରାହେଇଛେ ଲୋକଙ୍କର ସୁବିଧା ଲାଗି। ଇନେ ଦେଖୁନ୍ କେତେ ସୁନ୍ଦର ପାଣିର ସୁବିଧା କରାହେଇଛେ। ଇନେ ବହୁତ ବଢିଆ ସୁବିଧା, ଲାଟ୍ରିନ୍ ବାଥରୁମ ନେଇକି ବହୁତ କେଡେ ସୁବିଧା ଇ ଜାଗାରେ କରାହେଇଛେ। ତ ଆମେ ଅନୁରୋଧ କରୁଛୁ ଏଇଟା ଶୀଘ୍ର ଚାଲୁ କରାଯାଉ, ଲୋକଙ୍କର ସୁବିଧା ହେଇପାରବା। ତ ଯେତେବେଲେ ସରକାରର ଟଙ୍କା ଯେନ୍ ଖର୍ଚ୍ଚା ହେସି, ସେଟା ହଉଛେ ଜନତାର ଟଙ୍କା, ଜନତାର ଟ୍ୟାକ୍ସ ପଇସାରେ ରାଜକୋଷକେ ଯାଏସି, ଆର୍ ରାଜକୋଷ ଟଙ୍କା ଏଇ ଜାଗାରେ ଖର୍ଚ୍ଚା କରାହେସି। ତ ଆଜି ସେଇ ଟଙ୍କା, ହେଇ ଜନତାର ଟଙ୍କା ଏଇ ଜାଗାରେ ଖତ ଖାଉଛେ। ତ ସରକାର ଟିକେ ଏଥି ଦୃଷ୍ଟି ଦେବା ଦରକାର। ଯେନ୍ ଅଧିକାରୀ ମାନେ ଇତାର ଦାୟିତ୍ୱରେ ଅଛନ୍, ସେଇ ଅଧିକାରୀ ମାନେ ଦାୟିତ୍ୱହୀନତା ଲାଗି ଆଜି ପଡି ରହିଛେ। ମୋ ଗାଁ ସମସ୍ୟା ଚାରମାଲରୁ।